ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଭିଡ଼ିଓ ଷ୍ଟାର୍ଟ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଆଉ କମେଣ୍ଟ ବକ୍ସରେ କମେଣ୍ଟ ଦେବାର୍‌କେ ନାଇଁ ଭୁଲୁନ୍। କିଛି ଦିନର ଗ୍ୟାପ୍ ପରେ ମୁଇଁ ଆସିଛେଁ ଆଜି ଆମର୍ ସୋନପୁର ରେଲୱେ ଷ୍ଟେସନକେ। ଆଉ ସୋନପୁର ରେଲୱେ ଷ୍ଟେସନରେ ଆମର୍ ଫୁଟ୍ ଓଭରବ୍ରିଜ୍ ଯେନ୍ ବନବାର୍ ଥିଲା, ତାର୍ କଲମ୍ ମାନେ ଆଜି ଗାଡୁଛନ୍। ଆଉ ତାର୍ ବାହାରେ ଆପଣମାନଙ୍କୁ ଆଉ ଗୁଟେ ଜିନିଷ୍ ଦେଖାମି ମୁଇଁ। ଆମର ଦେଖୁନ୍, ଯେତେଟା ୱାୟାର ବକ୍ସ ଥିଲା, ସବୁ ୱାୟାର ବକ୍ସ ମାନେ କଲର୍ କରି ସାରଲେନ, ୱାୟାରିଂ ବି କରି ସାରଲେନ। ଆଉ ଆମର୍ ଇନ୍ସପେକ୍ସନ୍ ଲାଗି ବି ଆଇସଛନ୍ ଦେଖୁନ୍, ଆମର୍ ରେଲୱେ ଡିପାର୍ଟମେଣ୍ଟରୁ। ଇ କାମଟା ବି ସବୁ ଜାଗାରେ ହେଇସାରଲାନ ଦେଖୁନ୍, ଯେନ୍ଟା କି ଆମର୍ ଇଲେକ୍ଟ୍ରିଫିକେସନ୍‌ର ଦରକାର ହେସି। ଆଉ ଇ ସାଇଡ୍ ଲାଇନ୍‌ର କାମ ତ ଇଟା ଆଗରୁ ପ୍ରପୋଜାଲ୍ ନାଇଁ ଥାଇ, ସେଥିର୍ ଲାଗି ଇଟା କିଛି ନାଇଁ କରୁଥାଇ। କିନ୍ତୁ ବର୍ତ୍ତମାନ ଯେହେତୁ ଷ୍ଟେସନର କାମ ସରି ସରି ଆସଲାନ, ଇମାନେ ପ୍ରାୟୋରିଟି ବେସିସ୍‌ରେ କରୁଛନ୍। ଦେଖୁନ୍, ଆଗାଡ଼େ ଛିନଛାନ ଡୁଙ୍ଗରିର କାମ ବି ଜୋରସୋର ଚାଲିଛେ। ଆଉ ଏନ୍ତା ଲାଗୁଛେ କି ଆମର୍ ନଭେମ୍ବର ଲାଷ୍ଟ ତକ୍ ଇ ଯେନ୍ ଛିନଛାନ ଡୁଙ୍ଗରିଟା ଯେନ୍ ଅବଷ୍ଟାକଲ୍ ହେଇକରି ଥିଲା, ଇଟା କ୍ଲିୟର ହେଇଯିବା। ଆଉ ଇନ ଦେଖୁନ୍, ଆମର୍ ଇଲେକ୍ଟ୍ରିଫିକେସନ୍ ଲାଗି ଯେନ୍ ଖୁଣ୍ଟା ମାନେ ତୁପା ହେଇଥିଲା, ତାହାକେ ପୁରା କଂକ୍ରିଟ କରା ହେଇ ସାରଲାନ। ଆଉ ସିଗ୍ନାଲ ଲାଇଟ୍ ମାନେ ଦେଖୁନ୍ ଲାଗି ସାରଲାନ ସୋନପୁର ଷ୍ଟେସନରେ। ଦେଖୁନ୍, ଇଷ୍ଟ କୋଷ୍ଟ ରେଲୱେରୁ ଇନ୍ସପେକ୍ସନ୍ ଲାଗି ଆସିଛନ୍ ଆଜ୍ଞାମାନେ। ନାଇଁ, ଏଇଟା 6 ମିଟର ଅଧିକ ଅଛି, ଏଇଟା ଦେଖିବାକୁ ଚାହୁଁଛି। ଅଧିକ ଥିଲେ ହିଁ ଏଇଟା ଅଧିକ ଥିଲା ନା। ଏଇଟା ବି 600 ଏକ୍ସଟ୍ରା ଆସିଥିଲା, ତ ଅଧିକ ବାହାରୁଛି କି, ଏ ଲାଇନ୍ ହେଲା। ଦେଖୁନ୍, କ୍ରେନ୍‌ରେ ରେଲୱେ ଟ୍ରାକ୍ ମାନେ ସେଟିଂ କରାହଉଛେ ଏଇଟା ଆଗେ। ଏଇଟା ଆଗରୁ କମ୍ପ୍ଲିଟ୍ ହେଇ ସାରିଥିଲାନ, ବାକି ତ କିଛି ମାନେ ଡିଷ୍ଟର୍ବାନ୍ସ ଲାଗି ତାହାକେ ଆଉ ଥରେ ଲଗା ହଉଛେ। ଦେଖୁନ୍, ଆଗେ ଦେଖି ପାରୁଥିବେ ଛିନଛାନ ଡୁଙ୍ଗରିର ଜଷ୍ଟ ଟିକେ ଆଗେ ଯେନ୍ଠାନେ ଡୁଙ୍ଗରି ସରିଛେ, ସେ ଜାଗାରେ ରେଲୱେ ଷ୍ଟେସନ ବି ସରିଯାଇଛେ। ଦେଖୁନ୍, ଏଇଟା ମାନେ ତ ଆଗରୁ ଆମର ଟ୍ରାକ୍ ଚେଞ୍ଜର, ଏଇଟା ମାନେ ସବୁ ଫିଟିଂ ହେଇ ସାରିଥିଲା। क्या यार, दिमाग चढ़ता है सुबह सुबह। ଆଉ ଦେଖୁନ୍, ଇ ଜାଗାରୁ ଜଷ୍ଟ ଟିକେ ଆଗେ ଆମର୍ ତିନି ଲାଇନ୍ ମିଶିକରି ଗୁଟେ ଲାଇନ୍ ହେବା, ଆଉ ଷ୍ଟେସନ୍ ସରିଯିବା। ତାପରେ ଡୁଙ୍ଗରିରୁ 2-2.5 କିଲୋମିଟର ପରେ ତେଲନଦୀ ବ୍ରିଜ୍, ତାପରେ ବୌଦ୍ଧ ଜିଲ୍ଲାକେ ରେଲ୍ ଲାଇନ୍ ପ୍ରବେଶ କରବା। ଦେଖୁନ୍, ଏଇଟା ମାନେ ବି ସରଲାନ, ଆମର୍ ଷ୍ଟପ୍‌ର ସିଗ୍ନାଲ ଖାଲି ଦେବାର ଅଛି। ଆଉ ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍ ଆଉ କମେଣ୍ଟ ବକ୍ସରେ କମେଣ୍ଟ ଦଉନ୍। ଧନ୍ୟବାଦ।